ମୋର୍ ଛୁଆ ବେଲର୍ ଟାଇମ୍ରେ ଯିଏ ମୋର୍ ଜରୁରତ ପୂରା କରୁଥିଲା, ଆଜି ମୁଇଁ ତାଙ୍କର୍ ଜରୁରତ ପୂରା କରବାର୍ ସୁଯୋଗ ପାଇଛେଁ। ତ ଇନୁ ଆର୍ ବଡ଼ ଖୁସି କାଣା ଅଛେ? ଏକ୍ସମାସ୍ ଛୁଟିର ଏନ୍ତା ସନ୍ଧ୍ୟା ଟାଇମ୍ରେ ମୁଇଁ ଆମର୍ ଫ୍ୟାକ୍ଟ୍ରିରେ ବସିଥାଏଁ। ଏତ୍କି ବେଲକେ ମୋର୍ ଦାଦା ଆସ୍ଲେ ଆରୁ କହିଲେ କି, "ଶୀତ ବହୁତ ହଉଛେ ବୋ, ମତେ ଏନ୍ତା ସ୍ୱେଟରଟା ଆନିଦେବୁ।" ତ ମୁଇଁ ଯେନ୍ତା ହଁ କହିଦେଲି, ସେ ଏତ୍କି ଖୁସି ହେଇଗଲେ ଯେ କହ ନାଇଁନ। ଜ୍ୟାକେଟ୍ ଆନବା ଲାଗି ମୁଇଁ ଯେନ୍ତା ତାଙ୍କର୍ ସାଇଜ୍ ଚେକ୍ କଲି, ସ୍ୱେଟର ଏତ୍କି ପୁରୁଣା ହେଇଯାଇଥିଲା ଯେ କିଛି ଜଣା ହିଁ ନାଇଁ ପଡୁଥାଏ। ତ ମୁଇଁ ମୋର୍ ଜ୍ୟାକେଟ୍ ଦେଲି ଆରୁ କହିଲି କି ଇଟା ଚେକ୍ କର କେନ୍ତା ହଉଛେ ଯେ। ଦେନ୍ ମୁଇଁ ତାଙ୍କର୍ ପାଖକେ ଯାଇକି ପଚାରଲି, "ଇଟା ପିନ୍ଧଲା ପରେ ଶୀତ ଲାଗୁଛେ କେଁ?" ଟାଇମ୍ କେତେ ଜଲ୍ଦି ଚେଞ୍ଜ ହେଇଯାଇଛେ ନା? ଦିନ ଥିଲା ଆମେ ଚକୋଲେଟ୍ ଗୁଟେ ଖାଇବାର୍ ଲାଗି ଦାଦାର ପିଛା ନାଇଁ ଛାଡୁଥାଇ, ପଛେ ପଛେ ହଉଥିଲୁ। ଆରୁ ଟଙ୍କାଟେ କି 2 ଟଙ୍କା ପାଇଲେ ଡେଗି ନାଚିକି ଦୁକାନ ହାଜିର ହେଇଯାଉଥିଲୁ। ଯିଏ ଆମର ଚାଇଲ୍ଡହୁଡ୍ ମେମୋରି କେତ୍କି ସୁନ୍ଦର ବନେଇଛେ, ତାର୍ ଋଣ ତ ମୁଇଁ ଜନ୍ମରେ ସୁଝି ନାଇଁ ପାରେ, ବଟ୍ ତାଙ୍କର ଖୁସି ଲାଗି ଯାହା ଜରୁରତ ମୁଇଁ ଦେବାକେ ସିଓର ଟ୍ରାଏ କରମି। ତ ଭାଇ ଆର୍ ମୁଇଁ ପଲେଇଗଲୁ ଆମର ଛକ୍କେ। ଦୁଇ ଚାରିଟା ଦୁକାନ ବୁଲଲା ପରେ ଯେନ୍ଟା ଆମର ନଜରେ ବେଷ୍ଟ ଜ୍ୟାକେଟ୍ ଲାଗାଲା, ତାହାକେ ପ୍ୟାକ୍ କରାଲୁ ଆଉ ଚାଲଲୁ ଆମେ ତାହାକେ ସରପ୍ରାଇଜ କରି। ମତେ ଆନିଦେବୁ ବୋଲି ତ କହିଦେଲେ, ବଟ୍ ମୁଇଁ ଏତ୍କି ଜଲ୍ଦି ଧରିକି ପଲେଇ ଆସମି, ଇଏ କେବେ ଭାବି ନାଇଁ ଥିବେ। ତ ଆମେ ସବୁ ଭାଇମାନେ ତାଙ୍କର କ୍ୱାର୍ଟରରେ ଗଲୁ, ତାଙ୍କୁ ବେଡ୍ରେ ଉଠାଲୁ ଆରୁ ତାଙ୍କୁ ତାଙ୍କର ଜରୁରତ ଜିନିଷ ଦେଇକି ପୁରା ସରପ୍ରାଇଜ କରିଦେଲୁ।